ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୋ ନାଁ ନବୀନ, ସ୍ୱାଗତ ଜଣାଉଛି ଆପଣମାନଙ୍କୁ ଆଉ ଗୁଟେ ନୂଆ ଭିଡ଼ିଓରେ। ବୋଧେ ମୁଇଁ ବି ସେ ଭିତରେ ଗୁଟେ ଯିଏ କି ଟୋଟାଲି ସମ୍ମାନ ନାଇଁ କରୁଥାଇ। ମତେ ବି ଲାଗେ ଯେ ଇମାନଙ୍କୁ କିଏ ଗୁଟେ ସମ୍ମାନ କରବା, ଏମାନେ ଗୁଟେ କିଏ? ଜଷ୍ଟ ଫର୍ ଆଇସଛନ୍ ଇଣ୍ଡଷ୍ଟ୍ରିକେ, ସେନୁ କାମ କରୁଛନ୍, ସେନୁ କିଛି ପଇସା ମିଲୁଛେ, ସେଥିଲାଗି ବୋଲି ଅଛନ୍। ସେଟା ତାଙ୍କର ଫେଭରାଇଟ୍ କାମ ହେଇଥାଇପାରେ, ତାଙ୍କର ହବି ହେଇଥାଇପାରେ, ତ ସେଥିଲାଗି ସେମାନେ କାମ କରୁଛନ୍। ଆମକୁ ମାନଙ୍କୁ ସେଟା ଭଲ୍ ଲାଗୁଛେ, ସେଥିଲାଗି ପସନ୍ଦ କରୁଛୁଁ, ତାର ଛଡ଼ା ଅଲଗା କିଛି ବି ନାଇଁ ସେ। ମୁଁ ସବୁବେଲେ ସମ୍ମାନର ଜିନିଷକେ ଭାବୁଥିନି କି କାହାକୁ ସମ୍ମାନ ଦିଆଯିବାର କଥା, କାହାକୁ ସମ୍ମାନ ନାଇଁ ଦିଆଯିବାର କଥା। ସେମାନେ ହୁଏତ ସେଇ ଜରିଆ ନେଇକରି ବହୁତ ରୋଜଗାର କରିଥାଇ ପାରନ୍, ବହୁତ ଅମୀର ହେଇଥାଇ ପାରନ୍, କିନ୍ତୁ ତାଙ୍କୁ ସମ୍ମାନ ମିଲୁଛେ କେଁ? ତାଙ୍କୁ ସମ୍ମାନ ଟୋଟାଲି ବି ନାଇଁ ମିଲବା। ଆର୍ ସେଥିର୍ ଲାଗି ବୋଲିକରି ମୁଇଁ ସବୁବେଲେ ଭାବେ ଯେ ମୁଇଁ ଯେନ୍ କ୍ରିଏଟ୍ କରୁଛେଁ ଚ୍ୟାନେଲ୍, କାଣା ମୁଇଁ ତାଙ୍କର୍ ଉପରେ ଡିପେଣ୍ଡ କରମି କେଁ? କାଣା ମୁଇଁ ତାଙ୍କର୍ ଉପରେ ଡିପେଣ୍ଡ ହେଇକି ରହେମି କେଁ କି ତାଙ୍କର୍ କଥାକେ ମୁଇଁ କହେମି ବେଲେ ଯାଏ ମୋର୍ ଚ୍ୟାନେଲ୍ ଚଲବା? ମତେ ସବୁବେଲେ ଇ ଜିନିଷଟା ଫିଲ୍ ହୁଏ। ଆର୍ ସବୁବେଲେ ମୁଇଁ ନିଜେ ବଢ଼େଇ ହେଇକରି ଦେଖେଇ ହେବାର୍ ଲାଗି ଚାହେଁ, ଯେନ୍ଟା କି ମୁଇଁ ବିଲକୁଲ ବି ନାଇଁ ସିଏ। ଇହାଦେ ଦେଖୁଥାଇ ପାର, ଗୁଟେ ଏଟା ଟେବୁଲଟେ ଅଛେ, ପଛଆଡ଼େ ହ୍ୱାଇଟ୍ ବ୍ୟାକଗ୍ରାଉଣ୍ଡ ଅଛେ, କିଛି ବି ନାଇନ, କଲର୍ ଲଗା ହେଇଛେ। ମୋର୍ ପାଖେ କିଛି ହେନ୍ତା ବେଶୀ କିଛି ସାମାନ ବି ନାଇନ ଭିଡ଼ିଓ ବନାବାର୍ ଲାଗି। କାଡ଼େ ଟ୍ରାଇପଡ଼ଟେ ଲାଗିଛେ, ଆଉ ଇନ ମୁଇଁ ଠିଆ ଉଠିଛେ। ମୋର୍ ପରିସ୍ଥିତି ବି ବହୁତ ଖରାପ ହେ, କିନ୍ତୁ ଇ ଜିନିଷକେ ମୁଇଁ ଦେଖାବାର୍ ଲାଗି ନାଇଁ ଚାହେଁ, ମୁଇଁ ରିଏଲ୍ ବନବାର୍ ଲାଗି ନାଇଁ ଚାହେଁ, ମୁଇଁ ଫେକ୍ ବନବାର୍ ଲାଗି ବହୁତ ଚାହିଁଛେ। ଏଟା ପୁରାପୁରି ଭାବେ 100% ମୁଇଁ ଜାଣି ସାରିଲିନ, ଯେହେତୁ ମୁଇଁ ନିଜକେ ନିଜ୍ ଏକା ଦେଖାବାର୍ ଲାଗି ଚାହୁଁଛେ, ଅଲଗା କାହାକୁ ଶୋ କରାବାର୍ ଲାଗି ନାଇଁ ଚାହବା। ମାଇଣ୍ଡରେ ସବୁବେଲେ ଗୁଟେ କଥା ହିଁ ଆସୁଥିଲା କି ମୁଇଁ ଅଲଗା ଲୋକର୍ ନାଁକେ ୟୁଜ୍ କରି କରି ସବୁବେଲେ ଆଗକେ ବଢ଼ମି କେଁ? ଅଲଗା ଲୋକର୍ ନାଁକେ ୟୁଜ୍ କରବାର୍ ନାଇଁ ନ ଟୋଟାଲି ବି। ଏନ୍ତା ଇଗୋ କରମି ଆର୍ ଭାବମି କି ହେମାନେ ଗୁଟେ କିଏ? ମୋର୍ ସାମ୍ନାତେ ହେମାନେ ଗୁଟେ କିଏ? ତାଙ୍କର୍ କାମ କରୁଛନ୍ ସେମାନେ, ମୋର୍ କାମ ମତେ କରବାର୍ ଅଛି। ତ ମୁଇଁ ସେ ଜାଗାତେ ପୁରାପୁରି ଭାବେ ଭୁଲ୍ ଥିନି। ଯିଏ ଯଦି ଭାବବା ଯେ ମୁଇଁ ଆଉ ଜଣଙ୍କୁ ମୋର୍ ସାଙ୍ଗେ ବାନ୍ଧି କରି ନାଇଁ ରଖେ, ମୋର୍ ସାଙ୍ଗେ ରିଲେଟ୍ ହିଁ ନାଇଁ କରେ, ଆଉ ଏକଲା ଏକଲା ହିଁ ଆଗକେ ବଢ଼ମି, ତ ନିଜର୍ ସିଢ଼ି ନିଜେକେ ହିଁ ବନାବାର୍ ଲାଗି ପଡ଼ବା। ଆଉ କାହାର ହେଲ୍ପ ତୁମେ ପାଇ ବି ନାଇଁ ପାର। ଆଉ ସେନ୍ତା ହିଁ ସେମ୍ ହିଁ ହେଲା ମୋର୍ ସାଙ୍ଗେ ବି। ମତେ ଆଗକେ ବଢ଼ବାରେ ବହୁତ ମୁସ୍କିଲ ବି ଫେସ୍ କରବାର୍ ଲାଗି ପଡ଼ିଛି। ସମ୍ବଲପୁରୀ ଇଣ୍ଡଷ୍ଟ୍ରିର ମୁଇଁ କାହାକେ ହେନ୍ତା ତ ହେଟ୍ ନାଇଁ କରେ, କିନ୍ତୁ ଏତ୍କି କହେମି ଯେ ରୁକୁ ଦାଦାଙ୍କର ଆବାଜଟା ମତେ ବହୁତ ଭଲ୍ ଲାଗ୍ସି, ତାଙ୍କର ଗୀତ ମାନେ ମତେ ସବସେ ବେଶୀ ଭଲ୍ ଲାଗ୍ସି। ତ ଭିଡ଼ିଓରେ ଯଦି ଏତ୍କି ବେଲେ ତକ୍ ଲାଗିକରି ରହି ସାରଲନ, ତ ମୁଇଁ ଗୁଟେ ହିଁ ରିକ୍ୱେଷ୍ଟ କରମି, ଯଦି ମୋର୍ ପାଷ୍ଟରେ କିଛି ଭୁଲ୍ କରିଦେଇଛେଁ ବଲେ ନିହାତି ଭାବରେ ମୁଇଁ କ୍ଷମା ଚାହୁଁଛେଁ, ଆଉ ସେଥିଲାଗି ବହୁତ ବହୁତ ସରି। ମୁଇଁ ଜାନିଛେଁ, ମୋର୍ ଭିଡ଼ିଓ ମାନେ ଇହାଦେ ମୁଇଁ ଦେଖନି ବେଲେ ମତେ ବି ଲାଗଲା ଯେ ଆକ୍ଚୁଆଲିରେ ମୁଇଁ କିଛିଟା ଭୁଲ୍ କରିଛେଁ ହିଁ କରିଛେଁ, ତ ସେଥିର୍ଲାଗି ସମସ୍ତଙ୍କୁ କ୍ଷମା ମାଗୁଛେଁ। ଆଉ ଆମର୍ ୟୁଟ୍ୟୁବର ଭାଇମାନକେ ସବକେ କହେମି କି ଫେକ୍ ଦେଖାବାଟା ବନ୍ଦ କରି କରି ରିଏଲ୍କେ ଦେଖାବ ବଲେ ବହୁତ ଭଲ୍ ରହେବା। କିନ୍ତୁ ମୁଇଁ ଟିକେ ବଡ଼ ବଡ଼ ଲୋକମାନଙ୍କୁ ଦେଖି ଦେଖି କରି ମୋର୍ ଦେଖବାର୍ ନଜରିଆ ହିଁ ଏନ୍ତା ଚେଞ୍ଜ ହେଇଯାଇଥିଲା। ତ ସେଥିର୍ଲାଗି ବୋଲିକରି ମୁଇଁ ଟୋଟାଲି ମୋର୍ ନିଜକେ ନିଜ୍ ମାନେ ରିଏଲ୍ରେ ରିପ୍ରେଜେଣ୍ଟ କରି ନାଇଁ ପାରୁଥାଇ। ଆଶା କରୁଛେଁ ମାନେ ମତେ ସପୋର୍ଟ ନିହାତି ଭାବରେ କରବ ଆଉ ଚ୍ୟାନେଲ୍ରେ ଜୁଡ଼ି ରହବ। ଯଦି ଭିଡ଼ିଓ ମାନେ ଭଲ୍ ଲାଗୁଛେ ତ ନିହାତି ଭାବରେ ଚ୍ୟାନେଲ୍କେ ସବସ୍କ୍ରାଇବ୍, ଭିଡ଼ିଓକେ ଲାଇକ୍ ଆଉ ତାର୍ ସାଙ୍ଗେ ସାଙ୍ଗେ ନିଜର ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବ।